କାଣା ଓଡ଼ିଶାର ମାଇନିଂ ସେକ୍ଟରର ସବୁ ଡିସିଜନ ଏବେ କେନ୍ଦ୍ର ସରକାର ତରଫରୁ ନିଆଯିବା? ଏବେ ପାର୍ଲାମେଣ୍ଟରେ Mine and Mineral Development and Regulation Amendment Bill 2026 pass ହେଲା ପରେ ପୁରା ଦେଶ ଭରରେ ଗୁଟେ ଚର୍ଚ୍ଚାର ବିଷୟ ବନି ଯାଇଛି। ଖାସ କରି ଖଣିଜ ସମ୍ପଦରେ ଭରପୁର ଥିବା ଷ୍ଟେଟ୍ ମାନେ ଯେନ୍ତା କି ଓଡ଼ିଶା, ଛତିଶଗଡ଼, ଝାଡ଼ଖଣ୍ଡ, ରାଜସ୍ଥାନ ଭଳିଆ ଷ୍ଟେଟ୍ ମାନଙ୍କର ଭିତରେ ଅସନ୍ତୋଷ ପ୍ରକାଶ ପାଇଛେ। ତ ଏଇ ବିଲ୍‌ରେ କାଣା କାଣା ମେନ୍ ଚେଞ୍ଜେସ୍ ମାନେ ହେଇଛେ, ମୁଇଁ ଆପଣମାନକୁ ସରଳ ଭାଷାରେ ବତେଇ ଦଉଛେ। ପହଲା ହେଲା, ଆଗରୁ ଯେତେ ବି ଷ୍ଟେଟ୍ ମାନେ ଅଛନ୍, ନିଜର ହିସାବେ କମ୍ପାନୀ ମାନଙ୍କର ଉପରେ ସେସ୍, ଟ୍ୟାକ୍ସ ୟା ଫିର ଅଲଗା ଅଲଗା ଟାଇପର ଶୁଳ୍କ ମାନେ ଲଗେଇ ପାରୁଥିଲେ। ଲେକିନ ଏବେ ସେଟା ନିଜର ହିସାବେ ନାଇଁ ଲଗେଇ ପାରେ କେହନି ବି ଷ୍ଟେଟ୍। ଯେନ୍ଟା ବି ସେଣ୍ଟର ଆଡୁ ଡିସିଜନ ଆସବା, ସେଟାକେ ତାଙ୍କୁ ଫଲୋ କରବାର ପଡବା। ସେକେଣ୍ଡ ପଏଣ୍ଟ ହେଲା, ଯେତେ ବି ଖଣିଜ ସମ୍ପଦ ଜମି ମାନେ ଅଛେ, ସେ ସବୁ ଉପରେ ବି ଯାହା ସବୁ ଡିସିଜନର ପାୱାର ମାନେ କେନ୍ଦ୍ର ସରକାରକେ ଦିଆ ହେଇଛେ। ଥାର୍ଡ ପଏଣ୍ଟ ହେଲା, ପୁରୁଣା କିଛି ବି ଯଦି ପେମେଣ୍ଟ ବାକି ଅଛେ ଷ୍ଟେଟ୍‌କେ ଦେବାର ଲାଗି କେନ୍ସି କମ୍ପାନୀର, ତ ଇ ବିଲ୍ ପାସ୍ ହେଲା ପରେ ପୁରୁଣା ଯାହା ବି ପେମେଣ୍ଟ ଅଛେ, ସେ ଡ୍ୟୁକେ ଆଉ ଭ୍ୟାଲିଡ ମନା ନାଇଁ ଯାଏ, ଇନଭ୍ୟାଲିଡ ମନାଯିବା। ମାନେ ସରଳ ଭାଷାରେ କହେମା ବେଲେ ପୁରୁଣା ଯାହା ବି ପେମେଣ୍ଟ ଥିଲା, ତାହାକେ ମାଫ କରି ଦିଆଗଲା। ସରକାରର କହେବାର ହିସାବରେ ମାଇନିଂ ସେକ୍ଟରରେ ଅଲଗା ଅଲଗା ଷ୍ଟେଟ୍‌ରେ ଅଲଗା ଅଲଗା ଟାଇପର ଟ୍ୟାକ୍ସ, ଅଲଗା ନିୟମ ମାନେ ରହୁଥିଲା। ତ ତାର ଦ୍ୱାରା କାଣା କମ୍ପାନୀ ମାନଙ୍କର ଠିକ ସେ ପରିଚାଳନା ୟା ଫିର ଗ୍ରୋଥ ବଢିବାରେ ଅସୁବିଧା ହଉଥିଲା। ତ ଏବେ ସେ ପୁରୁଣା ବ୍ୟବସ୍ଥାକେ ଅଟକେଇ କରି ନୂଆ ନିୟମ କାନୁନ ହିସାବରେ ବ୍ୟବସ୍ଥାକେ ଠିକ ଭାବରେ ପରିଚାଳନା କରବାର ଲକ୍ଷ୍ୟ ରଖିଛନ୍। ଏବେ ଓପୋଜିସନ ବି ଇତାର ଉପରେ ଆୱାଜ ଉଠେଇଛନ୍। ତାଙ୍କର କହେବାର ହିସାବରେ ଇ ବିଲ୍ ଦ୍ୱାରା ଯେତେ ବି ଷ୍ଟେଟ୍ ଅଛନ୍, ଖାସ କରି ଓଡ଼ିଶା, ଯେନୁକି ଖଣିଜ ସମ୍ପଦରେ ଭରପୁର ଅଛେ, ସେ ଷ୍ଟେଟ୍ ମାନକେ ରେଭିନ୍ୟୁ ବଢବାର ପାୱାରଟା କମିଯିବା। ତ ସେଇଥିର୍ ଲାଗି ଇ ବିଲ୍ ଉପରେ ପ୍ରତିବାଦ ବି ଦେଖବାରକେ ମିଲୁଛେ। ଲେକିନ ଇତାର ଉପରେ ସେଣ୍ଟରର ଜବାବ ଅଛେ ଯେ ଯେତେ ବି ଆଗରୁ ଷ୍ଟେଟ୍‌ର ମାଇନିଂ ରେଭିନ୍ୟୁ ସେୟାର ଅଛେ, ତାର ଉପରେ କିଛି ବେଶୀ ପ୍ରଭାବ ନାଇଁ ପଡେ। ଇ ବିଲ୍‌ର ମେନ୍ ଉଦ୍ଦେଶ୍ୟଟା ହଉଛେ ମାଇନିଂ ସେକ୍ଟରରେ ନୂଆ ନୂଆ ବେଶୀ ଇନଭେଷ୍ଟମେଣ୍ଟ ଆଉ ଲଙ୍ଗ ଟର୍ମ ଲାଗି ଷ୍ଟେବିଲିଟି ଆନବାର। ଆପଣମାନେ ଇ ବିଲ୍ ଉପରେ ନିଜର କାଣା ମତାମତ ରଖବେ, କମେଣ୍ଟରେ ଜରୁର ଜଣାବେ।